ହାଏ, ଆମର ଏଇଟା ବୌଦ୍ଧ ରେଲୱେ ଷ୍ଟେସନକେ ଆମେ ବୁଲି ଆସିଛୁଁ। ଦେଖୁନ୍ ଆମେ। ତ ଦେଖୁନ୍, ଆମର ବୌଦ୍ଧ ରେଲୱେ ଷ୍ଟେସନରେ ଦେଖୁନ୍, ଟ୍ରେନ୍ ଲାଗିଛେ। ଦେଖୁନ୍, ପାସ୍କେ ଯିମା, ଦେଖାମି ଆପଣମାନଙ୍କୁ। ଦେଖୁନ୍, ଭୁବନେଶ୍ୱର ପୁରୁଣା କଟକ ଲେଖା ହେଇଛେ। ଏଟା ଆମର ବୌଦ୍ଧ ରେଲ। ତ ଆମେମାନେ ବହୁତ ଖୁସି। ଏ ପିଲା, ଚାଲ, ଟ୍ରେନ୍ରେ ବସ, ଯିମା। ତ ଫାର୍ଷ୍ଟ ଟାଇମ୍ ଏଟା ଟ୍ରେନ୍ରେ ମୁଇଁ ବସୁଛେ ଆମର ବୌଦ୍ଧ ରେଲୱେ ଷ୍ଟେସନରେ। ତ ଆସୁନ୍ ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଏଟା ଆମର ବୌଦ୍ଧ ରେଲୱେ ଷ୍ଟେସନରେ ଏଟା ଟ୍ରେନ୍ରେ ବସିଛେ। ତ ଆମକୁ ତ ବହୁତ ଖୁସି ଲାଗୁଛେ। ଦେଖୁନ୍, ପୁରା ବହୁତ ଖାଲି ସବୁ। ନୂଆ ନୂଆ ଟ୍ରେନ୍ ଚାଲିଛେ, ତ ସେଥିର୍ଲାଗି ଆମର ଟ୍ରେନ୍ ସିଟ୍ ମାନେ ସବୁ ଖାଲି ରହିଛେ। ଦେଖୁନ୍। ଦେଖୁନ୍, ପୁରା ବହୁତ ଲମ୍ବା ଟ୍ରେନ୍ଟେ, ପୁରା ବହୁତ ଲମ୍ବା ଅଛେ। ପୁରା ସିଟ୍ ମାନେ ପୁରା ଖାଲି। ଦେଖୁନ୍ ଫ୍ରେଣ୍ଡ, ପୁରା ସିଟ୍ ମାନେ ଖାଲି ଅଛେ। ନୂଆ ନୂଆ ଟ୍ରେନ୍ ଚାଲିଛେ ତ ସେଥିର୍ଲାଗି ପାସେଞ୍ଜର ଏତେ ଗହଳି ନାଇଁ ହେବା। ଆଜ୍ଞା, କେନୁ ଆସିଲେ? ଆଜ୍ଞା, ବୌଦ୍ଧରୁ। କେନ୍କେ ଯିବେ? ପୁରୁଣା କଟକ। ତ ଆପଣଙ୍କୁ କେନ୍ତା ଲାଗୁଛେ ଆମର ଟ୍ରେନ୍ ଯେନ୍ ଚାଲଲା? ବହୁତ ବଢ଼ିଆ ଲାଗୁଛେ। ଭଲ ଅଛେ ତ? ବହୁତ ବଢ଼ିଆ ଲାଗୁଛେ। ଠିକ୍ ଅଛେ। ଆମ ବୌଦ୍ଧରେ ଏମିତି ଟ୍ରେନ୍ ଚାଲଲା ଯେ ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଆଜ୍ଞା, thank you. ତ ଆସୁନ୍ ଫ୍ରେଣ୍ଡସ୍, ଦେଖମା, ଆମର ଆଉ ଜଣେ ସାର୍ଙ୍କୁ ପଚାରମା, ସେମାନେ କେନୁ ଆସିଲେ, କାଣା କେନ୍ତି ଲାଗଲା ତାହାକୁ। ସାର୍ ନମସ୍କାର। ସାର୍, କେନୁ ଆସିଲେ ଆପଣ? ସୋନପୁର। ସୋନପୁର। ତ ଏପଟେ ଆମର ଯେନ୍ ରେଲୱେ ଲାଇନ୍ଟା ଚାଲଲା, ଆପଣଙ୍କୁ କେନ୍ତା ଭଲ ଲାଗୁଛେ? ହଁ, ଭଲ ଲାଗୁଛେ। ହଁ, ଏଇଟା କେନ୍କେ ଯିବେ? ପୁରୁଣା କଟକ? ଆମେ ପୁରୁଣା କଟକ ଯିବୁ। ପୁରୁଣା କଟକ ଯିବେ? ହଁ, ଠିକ୍। ବ୍ୟାକ୍। ଫେନ୍ ବ୍ୟାକ୍ କରିବେ? ବ୍ୟାକ୍ ସୋନପୁର। ଆଜ୍ଞା, thank you sir. ଦେଖୁନ୍ ଫ୍ରେଣ୍ଡ, ଏଇଟା ଆମର ବୌଦ୍ଧ ରେଲୱେ ଷ୍ଟେସନ୍ ଅଛେ। ଆମର ବୌଦ୍ଧ ରେଲୱେ ଷ୍ଟେସନରେ ଟ୍ରେନ୍ ଅଛେ। ଏଇଟା ଭୁବନେଶ୍ୱରରୁ ପୁରୁଣା କଟକ ଚାଲୁଛେ। ତ ଆମକୁ ବହୁତ ଖୁସ୍ ଅଛୁଁ ଆମେ, ଆମର ବୌଦ୍ଧବାସୀ, ବୌଦ୍ଧ ଲୋକମାନେ ଖୁସି ଅଛନ୍। ତ ଫାର୍ଷ୍ଟ ଟାଇମ୍ ମୁଇଁ ଆଜି ଦେଖି ଆସିଛେ ଟ୍ରେନ୍ ଚାଲଲା ପରେ। ମୁଇଁ ପୁରା ବହୁତ ଖୁସ୍ ଅଛେଁ। ତ friends, welcome to my YouTube channel. ଆମର ବୌଦ୍ଧ ରେଲୱେ ଷ୍ଟେସନ୍ ଅଛେ। ତ ଆସୁନ୍ ଦେଖମା, ଟ୍ରେନ୍ ଗୁଟେ ଅଛେ। ଟ୍ରେନ୍ ଗୁଟେ ଦେଖୁନ୍, ଠିଆ ହେଇକି ଅଛେ, ଆଉ ଗୁଟେ ସାଡୁ ଆସୁଛେ। ଦେଖୁନ୍ ଫ୍ରେଣ୍ଡସ୍, କେତେ ଆମର୍ ଟ୍ରକ୍ ଅଛେ, ପୁରା ନଅଟା ଖଣ୍ଡେ ଅଛେ ଟ୍ରକ୍। ଦେଖୁନ୍ ଫ୍ରେଣ୍ଡସ୍, ଟ୍ରେନ୍ ଆସଲାନ। ଟ୍ରେନ୍ ଖାଲି ଆସୁଛେ, ବଲାଙ୍ଗୀର ସୋନପୁର ପୁରୁଣା କଟକ ଟ୍ରେନ୍। ଦେଖୁନ୍, ବଲାଙ୍ଗୀର ସୋନପୁର ପୁରୁଣା କଟକ। ଭାଇ, କେନୁ ଆସଲେ? ଓ ବା, କେନୁ ଆସଲେ? କେନୁ ଆସଲେ? ଆମେ? ପୁରୁଣା କଟକ କି ବଲାଙ୍ଗୀର? ପୁରୁଣା କଟକ। କେଉଁଝର, ଆମେ ତାମିଲନାଡୁ। ତାମିଲନାଡୁ। ତ ଆପଣଙ୍କୁ କେନ୍ତା ଲାଗୁଛେ? କେନ୍ତା ଲାଗୁଛେ ଆମର ବୌଦ୍ଧରେ ଟ୍ରେନ୍ ଚାଲଲା? ଏକ ନମ୍ବର। ଏକ ନମ୍ବର। ଭାଇ, ଖାଲି ମଦ ପାଣି। कौन हैं ये लोग? कहां से आते हैं ये? ତ ଫ୍ରେଣ୍ଡସ୍, ଟ୍ରେନ୍ ଚାଲଲା ଦେଖୁନ୍। ଭାଇ, ଟାଟା କରିଦିଅ। Hello, bro. Thank you, thank you. ଭାଇ, ଟାଟା କରିଦିଅ। ତ ଫ୍ରେଣ୍ଡସ୍, ଦେଖୁନ୍, ସେପଟେ ଜେସିବି ଲାଗିଛେ, ଆହୁରି କାମ ଚାଲିଛେ, ଆମର ରେଲୱେର କାମ ଚାଲିଛେ ଆହୁରି। ଦେଖୁନ୍, ଆମର ବୌଦ୍ଧ ରେଲୱେ ଷ୍ଟେସନ୍। ଦେଖୁନ୍, ଟ୍ରେନ୍ ଚାଲଲା, ଏଟା ଆମର ଭୁବନେଶ୍ୱରରୁ ପୁରୁଣା କଟକ ଚାଲୁଛେ। ଦେଖୁନ୍, ଦେଖୁନ୍ ଫ୍ରେଣ୍ଡସ୍, ଟ୍ରେନ୍ ଚାଲଲା, ଏଟା ଆମର ଭୁବନେଶ୍ୱର ପୁରୁଣା କଟକ ଏଟା ଟ୍ରେନ୍ ଚାଲୁଛେ, ଦେଖୁନ୍। ତ ଫ୍ରେଣ୍ଡସ୍, ଆମେ ବୁଲି ଆସିଛୁଁ। ଏଟା ମୋର୍ ଭାଇ ଗୁଟେ ଆର୍ ମୁଇଁ ବୁଲି ଆସିଛୁଁ। ଏଟା ଆମର ବୌଦ୍ଧ ରେଲୱେ ଷ୍ଟେସନ୍ ଆଡ଼େ। ଦେଖୁନ୍, ଏପଟେ ତାର ଭିଉ। ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଆମର ଟ୍ରେନ୍ ଟ୍ରାକ୍ ମାନ ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଆମର ଷ୍ଟେସନ୍ ଦେଖୁନ୍, ବୌଦ୍ଧ ରେଲୱେ ଷ୍ଟେସନ୍। ଏଇ ଭିଡ଼ିଓରେ ମାନେ ଉଲ୍ଟା ଦେଖାଯାଉଛେ, ବୌଦ୍ଧ ଲେଖାଯାଉ ଓଡ଼ିଆରେ, ହିନ୍ଦୀରେ, ଇଂଲିଶରେ। ତ ବୁଲି ଆସିଛୁ ଆମେ। ଠିକ୍ ଅଛି। ତ ଫ୍ରେଣ୍ଡସ୍, ଆମର ବୌଦ୍ଧ ରେଲୱେ ଷ୍ଟେସନ୍ ଆମେ ବୁଲି ଆସିଛୁଁ। ତ ଦେଖୁନ୍ ତାର ଭିଉଟା। ଟାଇମ୍ ହେଇଛେ 5:52। ଏଟା ମାନ ତାର ଚାର୍ଟ ମାନ ଦେଖୁନ୍, ରେଲୱେ ଚାର୍ଟ, ଇଷ୍ଟ କୋଷ୍ଟ ରେଲୱେ, ବହୁତ ଟାଇମ୍ ଟେବୁଲ୍। ଏପଟେ ବି ଚାର୍ଟ ଅଛେ, ଏପଟେ ଆମର ଟିକେଟ କାଉଣ୍ଟର ଅଛେ। ତ ଫ୍ରେଣ୍ଡସ୍, ଆମର୍ ଭିଡ଼ିଓଟା ଦେଖଲେ ଆପଣମାନଙ୍କୁ କେନ୍ତା ଲାଗଲା? ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ସପୋର୍ଟ କରବେ ଆପଣଙ୍କର ଭାଇ, ସାନ ଭାଇକେ, ପିଣ୍ଟୁକେ। ରହିଲି, ନମସ୍କାର, ଜୟ ମା ସମଲେଇ, ଜୟ ମା ଭୈରବୀ।